ହାଏ ଫ୍ରେଣ୍ଡସ୍ ମାନେ, ଆଜି ଆମର୍ ଘରେ କାଣା ରୋଷେଇ ହେବା ଯେ ଚାଲୁନ୍ ଦେଖମା। ଆଜି ତ ଆମର୍ ଗାଁ ଗହଲିର୍ ଦେଶୀ ଶାଗ୍ ହେବା, କୁଲେର୍ ଶାଗ୍ ଆମର୍ ଗାଁ ଗହଲିରେ ବହୁତ୍ ମିଲୁଛେ। ତ ଏଥି ଆମେ ମିଶାମା ବରି, ଉଇଲ୍ ଆଉ ମୁଫଲି ବିହନ୍। ପହେଲା ଆମେ କୁଟକୁଟ କରି ଶାଗ୍‌କେ କାଟିଦେମା ଆଉ ଟିକେ ସିଝେଇଦେମା। ଆଉ ଆମେ ବରିକେ ବି ଲାଲ୍ କରି ଭାଜିକରି କାଢ଼ିଦେମା। ଆଉ ହେ କଢ଼େଇରେ ନ ଆମେ ସୁରଷୋ ମିର୍ଚା ଫୁଟେଇଦେମା ଆଉ ଆମର୍ ଉଇଲ୍‌କେ ଭାଜବାର୍ ଲାଗି ଏଥି ଦେଇଦେମା। ଉଇଲ୍‌କେ ଭଲ୍‌ସେ ଭାଜ୍ମା। ଉଇଲ୍ ଯେନ୍ତା ଲାଲ୍ ହେଇକରି ଭାଜି ହେଇଯିବା କିନି, ଆମର୍ ମୁଫଲି ବିହନ୍ ବଟାକେ ଦେଇଦେମା ଏଥି। ମୁଫଲି ବିହନ୍ ବଟାକେ ବେଶୀ ନି ଭାଜୁ, ଅଲପ୍ ଅଲପ୍ ଭାଜ୍ମା। ଆଉ ଆମର୍ ସିଝାଲା ଶାଗ୍‌କେ ଦେଇଦେମା ଏଥି। ଆଗରୁ ମୁଇଁ ଶାଗ୍‌କେ ସିଝେଇ ଦେଇଛେଁ, ତ ସିଝାଲା ଶାଗ୍‌କେ କିନି ଏଥି ଦେଇଦେମା। ଆରୁ ଆମେ ସ୍ୱାଦ୍ ଅନୁସାରେ ନୁନ୍ ଦେମା, ଯେତେ ଲାଗ୍‌ବା ହେତେ ନୁନ୍। ଆଉ ଆମର୍ ଭଜା ବରିକେ କିନି କୁଟକୁଟ କରି ବିଲେଇ ଦେମା। ଗୁଲାଟା ଦେଲେ ତ ଭଲ୍ ନି ହୁଏ, କୁଟକୁଟ କରି ବିଲେଇ କରି ଏଥି ଦେଇଦେମା। ଆଉ ଘାଣ୍ଟି ଦେମା ଭଲ୍‌ସେ, ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା 5 ମିନିଟ୍ ବାଗିର୍। ନି ଫୁଟ୍‌ଲେ ବି ତ ଭଲ୍ ନି ହୁଏ। ପେନ୍ ବି ଦିଆ ନି ଲାଗେନ, ସିଝାଲା ପେନ୍ ଥି ହେଇଯିବା। ବେଶୀ ସିଝାଲା ବେଲେ ପେନ୍ ନି ଦଉଁ, ଏଇ ପେନ୍ ଥି ହେଇଯିବା। ଏଟା ଡବକି ଯିବା ଭଲ୍‌ସେ। ଟିକେ ଟିକେ ଘାଣ୍ଟି ଦଉଥିମା, ନି ଘାଣ୍ଟଲେ ବି ଭଲ୍ ନି ହୁଏ। ତ ଇ ଶାଗ୍ କାହା କାହାକେ ପସନ୍ଦ ଲାଗ୍‌ସି? ମୋର୍ ଶାଗ୍ ହେଇଗଲା ରେଡ଼ି।